ପରିଚୟ ଦେବେ। ମୁଇଁ ଭଣ୍ଡାରପୁରୀର BPM, ମୋର୍ ନାଁ ବିନିତା ପ୍ରଧାନ। ଜବ୍ ତକ୍ ଆମର୍ ଇଟା ଦାବି ପୂରଣ ନି ହେବାର୍, ସେବ୍ ତକ୍ ଆମେ ଷ୍ଟ୍ରାଇକ୍ କରୁଥିମୁ, ବନ୍ଦ ନି କରୁ। ଆମେ ଦେଖବାର୍ ଲାଗି ପାଇଥିଲୁ, ଆପଣ ପାଞ୍ଚ ଦଫା ଦାବି ନେଇକରି ଧର୍ମଘଟରେ ଅଛନ୍। ଆପଣଙ୍କର ମୁଖ୍ୟ ସେ ଭିତରୁ ଦାବି କେନ୍ଟା ରଖିଛନ୍? 8 ଘଣ୍ଟା ଆମକେ ଡ୍ୟୁଟି କରବାକେ ମାନ୍ୟତା ଦିଆଯାଉ। ଆପଣଙ୍କର ପରିଚୟ ଟିକେ ଦେବେ ଆଜ୍ଞା। ମୋର୍ ନାଁ ତ ମନୋଜ କୁମାର ନାୟକ, ଆଉ ମୁଇଁ ଗଛୁଗୁଡ଼ା ପୋଷ୍ଟ ଅଫିସରେ ମୁଇଁ ABPM ହିସାବେ କାର୍ଯ୍ୟରତ ଅଛେଁ। ଆପଣଙ୍କର ଏ ଧର୍ମଘଟ କେତେ ଦିନ ହେଲାନ ଆଉ କାଣା ସବୁ ମୁଖ୍ୟ ଦାବି ଅଛେ ଆଉ କାଣା ସବୁ ସରକାରକେ କହେବାର୍ ଲାଗି ଚାହୁଁଛନ୍? ଆମର୍ ଧର୍ମଘଟ ତ ଏଟା ଚାଲିଛେ 2 ଦିନ ହେଲାନ, ଆଉ ଆଜ୍ 3 ନମ୍ବର ଦିନ ଏ। ଆଉ ଆମର୍ ଯେନ୍ ମୁଖ୍ୟ ଦାବି ମାନେ ରହିଛେ ଯେ ଆମକେ ସରକାର ତାମାନେ ଭୁଆଁ ବୁଲଉଛେ, ଯେନ୍ଥିର୍ ଲାଗି କି ଆମେ ଇଟା ଫେର୍ 2 ନମ୍ବର ଥର କରାହେଇଛେ ଧର୍ମଘଟଟା। ସେ 8 ଘଣ୍ଟା, ଆମେ 8 ଘଣ୍ଟା 10 ଘଣ୍ଟା କାମ କରୁଛୁଁ, କିନ୍ତୁ 4 ଘଣ୍ଟାର ଆମକେ ପଇସା ଦିଆଯାଉଛେ। ଆଉ ସେ 8 ଘଣ୍ଟାର ପଇସା ଆମକେ ଦିଆଯାଉ ବୋଲି ଆମର ମୁଖ୍ୟ ଦାବି ମେନ୍ ହଉଛେ ସେଟା। ଆଉ ତାରପରେ ପେନସନ୍କେ ଲାଗୁ କରାଯାଉ କୁହାହଉଛେ। ଆମର ପାଖରୁ 300 ଟଙ୍କା ନଉଛେ, ତାପରେ 300 ଟଙ୍କା ଦଉଛେ, ସେଟାକେ ବୃଦ୍ଧି କରିକରି ଆମର ନୁ ବି 1000 ନଉ, ସେ 1000 ଦଉ କି ଯେତେ ବି ହଉ, ଜାଣା ବି ହଉ, ସେଟାକେ ପେନସନ୍କେ ସେ ଲାଗୁ କରାଯାଉ। ଆଉ ଆମର ଇଏ ଯେନ୍ ରହେଲା ଏଜୁକେସନାଲ ଦୁଇଟା ଡିପାର୍ଟମେଣ୍ଟାଲ ହିସାବେ ଆମେ ଯେନ୍ ମାନେ ଡିପାର୍ଟମେଣ୍ଟାଲ ଅଛନ୍ କେନ୍ଦ୍ର ସରକାରର, ସେମାନଙ୍କର ଦୁଇ ଯୁଡ଼େ ଛୁଆକେ ଏଜୁକେସନାଲରେ ଇଟା କରାହଉଛେ, କିନ୍ତୁ ଆମକେ ସେଟା ଅଣଦେଖା କରାଯାଉଛେ। ଆଉ ତାରପରେ ହେଲା ଗ୍ରାଜୁଇଟି ଆଉ ଆମର ଯେନ୍ ଇଟା ରହୁଛେ, ସେ ପଇସା ବି ବୃଦ୍ଧି କରାଯାଉ ବୋଲି ଆମର ମୁଖ୍ୟ ସଭେ, ତାରମାନେ ଆମେ ସେ ଧରିକରି ଆମେ ଇ ହରତାଲରେ ବସିଛୁ। ମୋର୍ ନାଁ ପ୍ରେମାନନ୍ଦ ସାହୁ, ମୁଇଁ ଡଭାର ପୋଷ୍ଟମାଷ୍ଟର ଏ। ଆପଣ ଏଇଟା ଝାରବନ୍ଧ ପୋଷ୍ଟ ଅଫିସ ଆଗରେ ଆପଣ ଧର୍ମଘଟ କରୁଛନ୍, କେତେ ଦିନ ହେଲାନ ସାର୍, ଆଉ କାଣା ସବୁ ଆପଣଙ୍କର ମୁଖ୍ୟ ଦାବି ଅଛି, ଆଉ ଟିକେ କହିବେ ସାର୍? ଆମର୍ ଧର୍ମଘଟ ଆଜି ସାଙ୍ଗେ 3 ଦିନ ହେଲାନ, ଆଉ ଆମର୍ ମୁଖ୍ୟ ଦାବି ହଉଛେ ଆମେ 8 ଘଣ୍ଟା ଆମକେ କାମ କରବାର୍ ଲାଗି ଦିଆଯାଉ ବୋଲି କହୁଛୁଁ, ଲେକିନ୍ ସରକାର ଆମକେ 4 ଘଣ୍ଟା କାମ କରାଉଛେ, ଆଉ ଆମକେ 4 ଘଣ୍ଟା ଦରମା ଦଉଛେ, ଲେକିନ୍ କାମ କରାଉଛେ ଆମକେ 8 ଘଣ୍ଟାର। ତ କେନ୍ ଦିନେ ଆମେ ରାତି 8 ବଜେ, 10 ବଜେ ତକ୍ କାମ କରୁଛୁଁ, ଆଉ ସବୁ କାମ କରିଦଉଛୁଁ, ତାର୍ ଲାଗି ଆମକେ ସେ ଟାଇମ୍ ପୁରି ନି ପାରବାର୍ 4 ଘଣ୍ଟାଟା। ଯେ ସରକାରକେ ଆମେ ତାର୍ ଲାଗି କହୁଛୁଁ କି ଆମକେ 8 ଘଣ୍ଟାର ଦରମା ଦିଆଯାଉ ବୋଲି କହୁଛୁଁ। ଆଉ ଦେଖୁନ୍, ଆମେ 65 ବର୍ଷ ରିଟାୟାର୍ଡ ହେଉଛୁଁ, 65 ବର୍ଷ ରିଟାୟାର୍ଡ ହେଲା ପରେ ବି ଆମକେ ସରକାର ପେନସନ୍ ବି ନାଇଁ ଦେବାର୍, କି ସେ 12, 24, 36 ଇନକ୍ରିମେଣ୍ଟ ଦେବାର୍ ଲାଗି ସରକାର ଦେମି ବୋଲି କହିଥିଲା, ଯେ ସେଟା ବି ଆଜି ସୁଦ୍ଧା ସେ ନି ଦେବାର୍ ତାର୍। ଆଉ ଆମର୍ ଇ BPM ଭାଇମାନକେ ସେ ଟାର୍ଗେଟ ଦଉଛେ ଗଭର୍ନମେଣ୍ଟ କି ତମେ ଏତ୍କି ଏତ୍କି ଆକାଉଣ୍ଟ ଖୁଲ, ଆର୍ ନି ଖୁଲେ ବୋଲିକି ଆମକେ ହଇରାଣ କରୁଛନ୍ ସେମାନେ। ଯେ ଇ ଟାର୍ଗେଟ ସିଷ୍ଟମଟା ବି ସରକାର ଉଠେଇ ଦେଉ ବୋଲିକି ଆମେ ତାହାକେ କହୁଛୁଁ। ଯେନ୍ତା କି ଆମେ ଦେଖବାର୍ ଲାଗି ପାଉଛୁଁ ଆପଣଙ୍କର ପ୍ରଶ୍ନ କି ଆପଣଙ୍କର ଧାରଣାଟା ଅନିର୍ଦ୍ଦିଷ୍ଟ କାଳ ଅଛି। ଯଦି ଏମିତି ଅନିର୍ଦ୍ଦିଷ୍ଟ କାଳ ଚାଲୁ ରହୁଥିବା, ଯଦି ଆପଣଙ୍କର କଥାକେ ଯଦି ସରକାର ନାଇଁ ଶୁନବା ବେଲେ ଆଗକେ ଆପଣଙ୍କର ସଂଘର ଆଉ କାଣା କାଣା ମୁଖ୍ୟ କାର୍ଯ୍ୟକଳାପ ରହେବା? ସରକାର ଯଦି ଆମର ଦାବି ପୂରଣ ନି କରବା ହେଲେ ଆମେ ଅନିର୍ଦ୍ଦିଷ୍ଟ କାଳ ଲାଗି ଆମେ ଏନ୍ତା କାମ ଧାମ ନି କରୁଁ, ଆଉ ଆମେ ଡ୍ୟୁଟିରେ ଆମେ ଡ୍ୟୁଟି ନି କରୁଁ ଆମେ। ତମର ନାଁ ଟିକେ କହବ? ମୋର୍ ନାଁ ଜୟ ପ୍ରଧାନ, ମୁଇଁ ଚଣ୍ଡିପଲ୍ଲାନ। 3 ଦିନ ହେଲାନ ଡାକଘରକେ ଆସଲିନ ଆଧାର କାର୍ଡରେ ମୋବାଇଲ ନମ୍ବର ଲିଙ୍କ କରବାର୍ ଲାଗି। ହେଲେ 3 ଦିନ ହେଲାନ ଫେରୁଛେଁ, ଏମାନେ ସବୁ ବନ୍ଦ କରି ନେଇଛନ୍। ଆଉ କାଣା ସରକାର ଶୁନୁଛେ କି ନାଇଁ ଶୁନବାର କଥା, ଆମକୁ ବହୁତ ଅସୁବିଧା ହଉଛେ। ଆଚ୍ଛା, ଯେନ୍ ଆପଣ ପହଲା ଦିନ ଆସିଥିଲେ, କାଣା କହେଲେ? ଆମେ ବନ୍ଦ ଅଛେ, ଧର୍ମଘଟ ଏଇଟା ଷ୍ଟ୍ରାଇକ୍ କରୁଛୁଁ ବୋଇଲେ, ଆମର୍ ଦରମା ନାଇଁ ଦେବାର୍, କେତେ କେତେ ଡ୍ୟୁଟି ଆମକୁ ଯେତ୍କି କରୁଛେ ପଇସା ନାଇଁ ଦେବାର୍ ବୋଇଲେ, ହେଥିର୍ ଲାଗି ବନ୍ଦ କରିଛୁଁ ବୋଇଲେ। ତାରପରେ ଭାଏଲ୍ ଖୁଲିଥିବା ବୋଲିକରି ଆସିଲ କି କାଣା? ହଁ, ଭାଏଲ୍ 3 ଦିନ ହେଲାନ ଫେରିଲେନ ପରେ ଆଜି।